ଇ ଜିନିଷ୍ର ନାଁ କାଣା ଏ, କିଏ କିଏ ଜାନିଛ? Good morning friends, welcome to my mini vlog. ଆଜି ସକାଲୁ ସକାଲୁ ଆମେ ବାହାରି ଗନୁ ନୂଆପଡ଼ା। ନୂଆପଡ଼ା ଯିବାର ରାସ୍ତାରେ ବହୁତ ସୁନ୍ଦର ଭ୍ୟୁ ଦେଖବାକେ ମିଲଲା। ତ ରାସ୍ତାରେ ଟିକେ ଟାଇମ୍ ଅଟକି କରି ଆମେ ନେଚରର ମଜା ନେବାରେ ଲାଗି ପଡ଼ନୁ। ତାପରେ ଆମେ ପଲେଇ ଆସ୍ନୁ ଗୁଟେ ହୋଟେଲକେ। ସକାଳୁ କିଛି ନି ଖାଇଥି ଆଉ 9 ବି ବାଜି ଯାଇଥିଲା ନା, ତ ଆମେ ଦୁଇ ଲୋକ୍ ଇ ପାଖେ ଟିଫିନ୍ କରି ପକାନୁ। ଦେନ୍ ଦୁକାନରେ ମୋର୍ ସାଙ୍ଗର କାଜେ କିଛିଟା ସାମାନ କିଣିକରି ଆମେ ପଲେଇ ଆସ୍ନୁ ତାଙ୍କର୍ ଘର୍। ଆଉ ଇଟା ହଉଛେ ମୋର୍ ସାଙ୍ଗର ଛୋଟୁ ବେବି, ଯାକେ କି ଦେଖବା କାଜେ ଆମେ ଆଜି ଆସିଛୁଁ। ଦେଖୁଛ ତ କେନ୍ତା ଟୁକୁର୍ ଟୁକୁର୍ ଦେଖୁଛେ ଯେ। ଆଉ ଇଟା ହଉଛେ ମୋର୍ ସାଙ୍ଗ, ଯାକେ କି ମୁଇଁ 3 ବର୍ଷ ପରେ ଭେଟୁଛେଁ ଆଉ ମୁଇଁ ବହୁତ ଖୁସି। ଆଉ ତାଙ୍କ ଘରେ ବହୁତ ସୁନ୍ଦର କରି ଚାଷବାସ କରିଥିନେ, ହେଲେ ସେ ଭିତରୁ ମତେ ଗୁଟେ ଗଛ ବହୁତ ପସନ୍ଦ ଲାଗଲା। ତାଙ୍କର ଛତିଶଗଡ଼ ଆଡ଼େ ସେଟାକେ ଅମାରି କହେସନ୍, ଆମର୍ ଓଡ଼ିଆ ଭାଷାରେ କାଣା କହେସନ୍ ଯେ କମେଣ୍ଟରେ କହେବା କାଜେ ନାଇଁ ଭୁଲବ। ସୋ ଫ୍ରେଣ୍ଡସ୍, ଏତ୍କି ଥି ରହଲି, ବାଏ ବାଏ।